ଆପଣମାନଙ୍କର ନିକେ କେନ୍ସି ବି ଭାବ୍ ନେଇକରି ହରମେଶା ଲହକି ଯିବାର୍କେ ତରା ପସରା କୋଶଳ ପ୍ରବାହ, କୋଶଳ ପ୍ରବାହ ଡିଜିଟାଲ ସାହିତ୍ୟ ମଚାନକେ ସ୍ୱାଗତ ଜନଉଛେଁ। ଛିନା ଛିନା ସମିଆ, ଭିତରେ ଆର୍ ବାହାରେ। ଲକଡାଉନ ଭିତରେ ସଲବଲେଇ ଯାଉଛେ କର୍ଫ୍ୟୁର ରେରେକାର। କରୋନାର କଲବଲ ଥି ଛିନା ଛିନା ଇ ସମିଆ, ଛିନା ଛିନା ମନ ଜୀବନ, ଆମର୍ ଶ୍ରଦ୍ଧା ପୁର୍ତୁନି ଦୁନିଆ। ଛିନା ଛିନା ସମିଆ, ଛିନା ଛିନା ଇ ସମିଆ। ଆଜି ଆମର୍ ମଚାନକେ ଆସିଛନ୍ କବି ସୌଭାଗ୍ୟବନ୍ତ ମହାରଣା, ତାଙ୍କର୍ କବିତା ଛିନା ଛିନା ଇ ସମିଆ, ଛିନା ଛିନା ଇ ସମିଆ। ଜୁହାର। କୋଶଲ ପ୍ରବାହର ଡିଜିଟାଲ ସାହିତ୍ୟ ମଚାନକେ ମତେ କବିତା ପଢ଼ବାକେ ନିମନ୍ତ୍ରଣ କରିଥିବାରୁ କବି ଆନନ୍ଦ ସାହୁଙ୍କୁ ମୋର ଶୁଭେଚ୍ଛା ଆଉ ଅଭିନନ୍ଦନ ଜଣାଉଛେଁ। ମୋର୍ କବିତା ନାଁ ହେଲା ଛିନା ଛିନା ଲାଗୁଛେ ଇ ସମିଆ। ଛିନା ଛିନା ଲାଗୁଛେ ଇ ସମିଆ, ଦିହି ଭିତରେ ଆର୍ ବାହାରେ, ଦିହି ଭିତରେ ଆର୍ ବାହାରେ, ସତେ ଯେନ୍ତା ବିଦେଶୀ ଭୂତ୍ ଗୁଟେ ଜବରଦସ୍ତ ମାରି ବସିଛେ, ନିଶାସକେ ଜଖମ କରି। ସର୍ଦ୍ଦି ଖାସି ଜରର ବଖରି ଭିତରେ, ସର୍ଦ୍ଦି ଖାସି ଜରର ବଖରି ଭିତରେ ତାହାର ଭୂତକେଲି ଦେଖାବାକେ। ଦିହି ସନ୍ଧିଥି କୁଲୁର କୁଲୁର ବହୁଥିବା ନଏଦ୍, ଦିହି ସନ୍ଧିଥି କୁଲୁର କୁଲୁର ବହୁଥିବା ନଏଦ୍, ଏଛେନ୍ ଶୁଖଲା ଦିଶୁଛେ ଟାଙ୍ଗର ମିତାନ। ଲକଡାଉନ ଥି ଏକଲା ଏକଲା ବୁଲି, ଲକଡାଉନ ଥି ଏକଲା ଏକଲା ବୁଲି, ମହାପୁରୁ ଭିଲ୍ ତାଙ୍କର୍ ଭକତ ମାନଙ୍କୁ ପାସରି ଦେଲେନ ସମିଆର ଜାଲ ଥି ଫସି। ମହାପୁରୁ ଭିଲ୍ ତାଙ୍କର୍ ଭକତ ମାନଙ୍କୁ ପାସରି ଦେଲେନ ସମିଆର ଜାଲ ଥି ଫସି। ସୁନସାନ ଗଲି, ସୁନସାନ ଗଲି, ରାସ୍ତାର ଖାଲ ଢିପ୍ ଆର୍ ଚା ପାନ ବହି ଦୁକାନର ଛାଏଁକେ ଚିହ୍ନି ନି ହେବାର୍ ଭରଦର ତାଲୁ ଫଟା ଖରା ବେଲେ, ତ କେଭେ ରଜୋ ରଜୋ ବର୍ଷାର ବିଜଲି ଥି, ତ କେଭେ ରଜୋ ରଜୋ ବର୍ଷାର ବିଜଲି ଥି। ସହରର ବଙ୍କା ଟଙ୍କା ସଡ଼କ ସୁଇଛେ, ସହରର ବଙ୍କା ଟଙ୍କା ସଡ଼କ ସୁଇଛେ, ମଇଦାନରେ ବୁଢ଼ା ଅଜଗର ସାପ୍ ବାଗିର୍। ସତେ ଯେନ୍ତା କର୍ଫ୍ୟୁ ଗୁଟେ ପଏତରା ମାରୁଛେ, ସତେ ଯେନ୍ତା କର୍ଫ୍ୟୁ ଗୁଟେ ପଏତରା ମାରୁଛେ, ଚାରି କୁତି ମରଣ ଭିତରେ, ଚାରି କୁତି ମରଣ ଭିତରେ ଜୀବନକେ ସୁଆଁଲି ସୁଆଁଲି, ଜୀବନକେ ସୁଆଁଲି ସୁଆଁଲି। ମନୁଷ୍ୟର ଆଖିର୍ କର୍ପନେ ଦିଶୁଛେ, ମନୁଷ୍ୟର ଆଖିର୍ କର୍ପନେ ଦିଶୁଛେ କରୋନା ଭୂତାଣୁର କଦମ ଫୁଲିଆ ଚେହେରା। ମରଣର ଖିଲ୍ ଖିଲ୍ କଲା ହସର ଯାଦୁ ଥି, ମରଣର ଖିଲ୍ ଖିଲ୍ କଲା ହସର ଯାଦୁ ଥି ମୂର୍ଛେଇ ଗଲାନ ରକତ ଭିତରେ, ମୂର୍ଛେଇ ଗଲାନ ରକତ ଭିତରେ ପାଆଁଲୁଥିବା ଗୋଲାପ ଫୁଲର ଗଛ୍। ଏକଲାପନର ଗୁଟେ ସୀମା ଥିସି, ଏକଲାପନର ଗୁଟେ ସୀମା ଥିସି, ସାଉଁଟି ଆନବାକେ ହୁରୁଦ୍ ଭିତରେ ବହ୍ନିଆ ଦିନୁ ସଞ୍ଚିଥିବା ଭାବ ମୈତର ମହୁ ଲେଖେ ମିଠା ସପନ। ବହ୍ନିଆ ଦିନୁ ସଞ୍ଚିଥିବା ଭାବ ମୈତର ମହୁ ଲେଖେ ମିଠା ସପନ। ଏଛେ ନିଜକେ ନିଜେ ନୁରବାର ସମିଆ, ଏଛେ ନିଜକେ ନିଜେ ନୁରବାର ସମିଆ, ଛିନା ଛିନା ଲାଗୁଥିବାର ମାଏଟ୍, ଛିନା ଛିନା ଲାଗୁଥିବାର ମାଏଟ୍ ପାଏନ୍ ପବନ ଥି ହଜେଇ ସାରିଥିବାର ଜୁହ୍ନା ସାଙ୍ଗ ସରସା ମାନକର୍ ଭଲ୍ ପାଏବାର ମୁହୁଁ ଆର୍ ହସ୍ ଟିକେ, ଭଲ୍ ପାଏବାର ମୁହୁଁ ଆର୍ ହସ୍ ଟିକେ, ସେ ମୁଖା ଭିତରର୍ ଚିହ୍ନା ଚିହ୍ନା ଚେହେରାନ, ସେ ମୁଖା ଭିତରର୍ ଚିହ୍ନା ଚିହ୍ନା ଚେହେରାନ। ଛିନା ଛିନା ଲାଗୁଛେ ଇ ସମିଆ, ଏଛେନ୍ ଛିନା ଛିନା ଲାଗୁଛେ ଇ ସମିଆ। ଧନ୍ୟବାଦ।